ହ୍ୟାଲୋ ଫ୍ରେଣ୍ଡସ୍, ଜୟ ଜଗନ୍ନାଥ, ଜୁହାର। ମୁଇଁ ଡଲି ସ୍ୱାଗତ କରୁଛେଁ ଆପଣମାନକେ ମୋର୍ ଚ୍ୟାନେଲ୍ରେ। ତ କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ସମସ୍ତେ ଭଲ୍ ଥିବେ। ଆମେ ବି ପୁରା ଭଲରେ ଅଛୁଁ। ଆଉ ଆଜ୍ ମୁଇଁ ଆପଣମାନକୁ କୁନ୍ଦ୍ରୁର ରେସିପି ଦେଖାବାର୍ ଲାଗି ଯାଉଛେଁ। ପାଚଲା କୁନ୍ଦ୍ରୁ ଯେନ୍ଟା କି, ଇଟା ଦେଖୁନ୍ ପାଚଲା କୁନ୍ଦ୍ରୁ। ଅଧା କେଜି ଆନିଥିଲୁ, ସବୁ ପାଚି ଯାଇଛେ ପାନପୋଷ ମାର୍କେଟରୁ। ପାଚି ଯାଇଥିସି ଯେନ୍ କୁନ୍ଦ୍ରୁ କିନି ଆମେ ପକେଇ ଦେସୁଁ, ତ ସେ ପାଚଲା କୁନ୍ଦ୍ରୁକେ ଆଉ ଫିକିକ୍ ଦରକାର ନିନ। ତ ଦେଖୁନ୍ ଏଇ ରେସିପିଟା, ଆଉ ଯଦି ଭିଡ଼ିଓ ଆଜିର୍ ଭଲ୍ ଲାଗ୍ବା ହେଲେ ଲାଇକ୍, ସେୟାର, ସବସ୍କ୍ରାଇବ୍ କରିଦେବେ। ସବସ୍କ୍ରାଇବ୍ କଲା ବାଦେ ଯେନ୍ ବେଲ୍ ଆଇକନ୍ର ବଟନ୍ ଅଛି, ସେଟାକେ ପ୍ରେସ୍ କରିଦେବେ ଆଉ ସିଲେକ୍ଟ ଅଲ୍ କରିଦେବେ, ଯାହାଦ୍ୱାରା କି ମୋର୍ ନୋଟିଫିକେସନ୍ ଆପଣମାନଙ୍କର ପାଖେ ପହଞ୍ଚିଯିବା। ତ ଦେଖୁନ୍, ଇଟା ମୁଇଁ ବାଛି ଦଉଛେଁ, ଆଉ ପୁରା ଯେନ୍ ପାଚିଛେ କିନି ସେଟାକେ ଅଲଗେଇ ଦଉଛେଁ, ଆଉ ଟିକେ ଟିକେ ଯେନ୍ଟା ପାଚିଛେ ସେଟାକେ ରଖୁଛେଁ। ତ ଏଖେନ୍ ଇଟା କାଟି ଦଉଛେଁ କୁନ୍ଦ୍ରୁକେ, ବାଛିଥିଲି ଯେନ୍ଟା। ପୁରା ଯେନ୍ଟା ଲଦବଦ ପୁରା ଲାଲ୍ ହେଇକିରି ପାଚି ଯାଇଥିବା, ସେଟା ନି ହୁଏ, ଆଉ ବାକି ଯେନ୍ ଲାଲ୍ ଲାଲ୍ ହେଇକିରି ପାଚିଥିବା ସେଟା ହେଇଯିବା। ତ ଏଟା କାଟି କୁଟା ସାରଲି, ଆଉ ଏଖେନ୍ ଏଟା ଗୁଟେ ପ୍ଲେଟ୍ରେ ନେଇଯାଇଛେଁ। ଆଉ ଏଟା ମୁଇଁ ଦେଇ ଦଉଛେଁ ଟିକେ ବେସନ୍, ଆଉ ବେସନ୍ ଖାଲି ଦେଲେ ବି ହେସି, ଯେ ମୁଇଁ କର୍ଣ୍ଣଫ୍ଲୋର୍ ଟିକେ ବି ଦେଇଦେଲି। କର୍ଣ୍ଣଫ୍ଲୋର୍ ଥିଲା ମୋର୍ ପାଖେ ବେଲେ ଦେଇଦେସି ଟିକେ, କ୍ରିସ୍ପି ହେବା କହିଲି। ଆଉ ଏଟା ନୁନ୍ ଟିକେ ଦେଇଦେଲି। ଆଉ ଏଖେନ୍ ଏଟା ହଲ୍ଦି ଦେଇ ଦଉଛେଁ ଟିକେ। ଆଉ ଏଖେନ୍ ଏଟା ବାଟଲା ମସଲା ଟିକେ ଦେଇ ଦଉଛେଁ, 2 ଚାମଚ କେତେ। ଆଉ ତାନୁ ଏଖେନ୍ କାଶ୍ମୀରୀ ଲାଲ୍ ମିର୍ଚ ଟିକେ ଦେଇ ଦଉଛେଁ, କଲର୍ ଭଲ୍ ଆସ୍ବା କହିକିରି। ଆଉ ଏଟା ଟିକେ ଯାକର୍ ମିଟ୍ ମସଲା ପକେଇ ଦଉଛେଁ। ତ ଏଖେନ୍ ସବୁକେ ସାନିଦେବି ବଢ଼ିଆ କିରି। ତାନୁ କଢ଼େଇ ସାଡ଼େ ଗରମ ହଉଛେ। ତ ଏଇଟା ଏଖେନ୍ କଢ଼େଇ ଗରମ ହେଇଗଲା, ଆଉ ଗୁଟେ ଦୁଇଟା କରି ପକେଇ ଦଉଛେଁ, ଆଉ ବଢ଼ିଆ କରି ଛାନିକିରି ବାହାର କରିଦେବି। ତ ଏନ୍ତା କରିକିରି ଖାଇବେ, ପାଚଲା କୁନ୍ଦୁରକେ ନି ପକାବେ। ଦେଖୁନ୍ କେତେ ସୁନ୍ଦର କ୍ରିସ୍ପି ହେଇଛେ, ପୁରା ବଢ଼ିଆ ଦେଖାଯାଉଛେ, ଖାଇବାର୍ ଲାଗି ବଢ଼ିଆ ଲାଗ୍ସି। ଗୁଟେ ସପ୍ତାହ ହେଲାନ ମୁଇଁ ଭିଡ଼ିଓ ନି ବନାବାର୍, ମାନେ ଭ୍ଲଗ୍ ନି ବନାବାର୍। ଆଉ ଇଟା ମୋର୍ ଆଘର୍ ଭିଡ଼ିଓ ଆଏ, ତ ମୁଇଁ ଆଜ୍ ସେୟାର କରିଦେସି ଆପଣମାନକର୍ ସାଙ୍ଗେ କହେଲି। ତ ସିଓର ବତାବେ ରେସିପିଟା କେନ୍ତା ଲାଗଲା ଯେ। ଆଉ ରହେଲି ଆଜିର ଲାଗି, ଦେଖା ହେବା ନେକ୍ସଟ ଭିଡ଼ିଓରେ। Bye bye.